ଜୟ ମା ମାଣିକେଶ୍ୱରୀ, ଜୟ କଳାହାଣ୍ଡି। ଚାଲ ଫ୍ରେଣ୍ଡସ୍, ଆଜି ଆମେ ଗୋଟେ ନୂଆ ରେସିପି ବନେମା, ବିଲାତି ମାଛର ତରକାରୀ। ଫାର୍ଷ୍ଟ ଆମେ ଗଲୁ ମାର୍କେଟକେ, ତାପରେ ଗୋଟେ ବିଲାତି ମାଛକେ କାଟି କରି ଭଲସେ ସଫା କରି କରି ଘରକେ ଆନଲୁ। ମାଛରେ ଗୋଟେ ଅଣ୍ଡା ବି ବାହାରିଲା। ତାପରେ ମାଛକେ ଆମେ ଭଲସେ ସଫା କରି ଦେଇକିନା ଗୋଳେଇ ଦେଲୁ ହଳଦୀ ଆଉ ଲୁଣ। ଏବେ ତେଲ୍ ଗରମ କରି କରି ସବୁ ମାଛକେ ଛାନି ପକେମା। ଅଧା ମାଛ୍ ଭଜା ହେଇଗଲା, ବାକି ମାଛ୍‌କେ ବି ଏବେ ଆମେ ଭାଜି ପକେମା। ଦେଖନ୍, ଏବେ ସବୁ ମାଛ୍ କଡ଼କ କରି ଛଣା ହେଇଗଲା। ମାଛ୍ ଭଜାରେ ବି ପକେଇଦେମା ଆମେ ପିଆଜ୍, ମିର୍ସିଙ୍ଗା ପତ୍ର ଆଉ କଞ୍ଚା ଲଙ୍କା। ଲୁଣ, ହଲ୍ଦି ଆଉ ସ୍ୱାଦିଷ୍ଟ ଚିପ୍ସ ପାଉଡର ପକେଇ ଦେଇକରି ତାକେ ଭଲସେ ଗୋଳେଇ ଦେମା ଆଉ ଛାଣିଦେମା। ମାଛ୍ ଅଣ୍ଡାକେ କେବେ ଏନ୍ତା କିନା ବନେଇବେ, ବହୁତ ଟେଷ୍ଟି ଲାଗ୍ସି। ଏଠି କର୍ମା ମସଲା। ମସଲାରେ ଆମେ ପକେଇଛୁଁ ଅଦା, ଲେସୁନ୍, ମିକ୍ସ ମସଲା, ଶୁଖା ଲଙ୍କା ଆଉ ପିଆଜ୍। ମିକ୍ସ ମସଲାରେ ପଡ଼ିଛେ ଜିରା, ଧନିଆ ଆଉ ଖଡ଼ା ମସଲା ଟିକେ ଟିକେ। ଏତ୍କିକେ ଗ୍ରାଇଣ୍ଡିଙ୍ଗ କରିଦେଇକିନା ହେଥିରେ ହଲ୍ଦି ଆଉ ଲୁଣ ପକେଇଦେମା ଆଉ କାଟିଦେମା ଦୁଇଟା ପିଆଜ୍। କଢ଼େଇରେ ପକେଇଦେମା ସୋରଷୋ ତେଲ୍ ଆଉ ଭାଜିଦେମା ପିଆଜ୍ ଆଉ ମସଲାକେ। ପିଆଜ୍ ପକେଇବା ଆଗରୁ ତେଲରେ ପକେଇଦେମା ଟିକେ ପଞ୍ଚଫୁଟଣ ଆଉ ମିର୍ସିଙ୍ଗା ପତ୍ର। ମସଲାକେ ମଝି ମଝି ଘାଣ୍ଟୁଥିମା, ପୁରା 15 ମିନିଟ୍ ତକ୍ ମସଲାକେ ଭାଜ୍ମା। ମସଲା ହେଇଗଲା ରେଡି। ଏବେ ଏଥିରେ ପକେଇଦେମା ଆମେ ଟମାଟୋ, ଆଉ ଟମାଟୋ ବିଲବା ତକ୍ ଭାଜୁଥିମା। ଟମାଟୋ ପୁରା ବିଲି ଗଲା ନା, ଏବେ ଏଥିନେ ପକେଇଦେମା ଆମେ ଉଷୁମ ପାଣି। ପାଣି ଫୁଟିଗଲେ ଭାଜଲା ମାଛ୍କେ ପକେଇଦେମା ଆଉ 5 ମିନିଟ୍ ଗଲେ ମାଛ୍ ହେଇଯିବା ରେଡି। ଏ ଷ୍ଟାଇଲରେ ବନେଇବେ ଘରେ, ବହୁତ ବଢ଼ିଆ ଲାଗ୍ବା। ଆଉ ଭିଡ଼ିଓରେ ଭଲ୍ ଲାଗଲା ବେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ଆଉ ଗୁଟେ ନୂଆ ଭିଡ଼ିଓ ସାଙ୍ଗେ ଜଲ୍ଦି ଭେଟ୍ ହେମା। Thank you, bye. والله خوش.